ତ ଦେଖୁନ୍, ଇଟା ଚା ବନାବାର୍ ଲାଗି ରେଡ଼ି କଲିନ, ଏବେ ଚା ବନା ହେବା। ଆରେ ବାପରେ! ଏକ୍ଚୁଆଲି ନା ମୋର୍ ଚା ବାପା ପସନ୍ଦ କରସନ୍ ଆଉ ମତେ ବି ଭଲ୍ ଲାଗ୍ସି। ଆଉ ମତେ କାହାରି ଚା ଏତେ ସହଜରେ ପସନ୍ଦ ନାଇଁ ଲାଗେ। ଆଉ ହଁ, ଇଏ ଯେନ୍ ଚା ଦୁକାନର ଚା ମତେ ବହୁତ ହିଁ ବଢ଼ିଆ ଲାଗ୍ସି, ତ ମୁଇଁ ସେ ଷ୍ଟାଇଲରେ ବନାସି। ହଁ, ଯିଏ ଷ୍ଟାର୍ଟିଂ କରୁଛନ୍ ଏବେ, ମାନେ ଶିଖବାରଟା କି ଯେନ୍ ଯେନ୍ ଗର୍ଲସ ମାନେ ବି, ତ ବତେଇ ଦଉଛେଁ ତମମାନଙ୍କୁ କି ଚା ବନାବାର ଏକ୍ଚୁଆଲି କାଣା କି ଯଦି କ୍ଷୀର ଚାହା ଯଦି ବନଉଛ କହିଲେ, ତ କ୍ଷୀର ତ ହେନ୍ଥିରେ ବି ମିଠା, ତ ତାନେ ଚାମଚେ ଏକା ଚିନି ଦେବେ, ଆଉ 1 ଚାମଚ ଏକା ଚିନି ଦେବେ, ଆଉ ଇଏ କାଣା କି ଆମର, ହଁ, ଚା ପତି ଟିକେ ଜଷ୍ଟ ଅଧିକା ଦେବେ। ଯଦି ଆପଣ ପୁରା ଏକ୍ଚୁଆଲି ଚା ଯେନ୍ ପିବାକେ ଚାହୁଁଛନ୍, ଯେନ୍ ଦୁକାନରେ ଯେନ୍ ବନାସନ୍, ସେ ଟାଇପ୍ର ଚା, ତ ହେନ୍ତି କରବେ। ତ ମୁଇଁ ହେନ୍ତା କରସି, ଚା ପତି ମୋର୍ ନିହାତି ମୋଷ୍ଟ ଅଧିକା ଟିକେ ମୁଇଁ ଦେସି। ତ ମତେ ବି ହେନ୍ତି ଭଲ୍ ଲାଗ୍ସି। ଦେଖୁନ୍, ଆମେ ଫ୍ଲେମ୍ କରିଦେଇଛେ, କାଁ ହେଲା କି ଏଟା ସିଝି ଯିବା ଭଲସେ, ହେଥିର୍ ଲାଗି। ଆଉ ଅଦରକ ବାଲି ଚା ମତେ ଭଲ୍ ଲାଗ୍ସି, ବଟ୍ ଦେଲେ ଫାଟି ଯାଏସି। କ୍ଷୀର ଚା ମତେ ହେନ୍ତି ଭଲ୍ ନାଇଁ ଲାଗେ। ପୁରା ସିମ୍ପଲି ଯେନ୍ ଇଏ ଖାଲି କାଣା କି ଆମର୍ ତେଜପତ୍ର ଆଉ ଚା ପତି, ଚିନି ଆଉ କ୍ଷୀର, ବାସ୍ ସେତ୍କିରେ। ସେତ୍କିରେ ହିଁ ମତେ ଏକ୍ଚୁଆଲି କ୍ଷୀର ଚା ପସନ୍ଦ, ନାହେଲେ ମତେ ପସନ୍ଦ ନାଇଁ ସେ ଚା। ମାନେ ଯେନ୍ କଡ଼କ ବାଲି ଚା ଯେନ୍ କରସନ୍, ଅଦରକ ଏସବୁ, ହେନ୍ତିରେ ମତେ ଏତେ ଭଲ୍ ନାଇଁ ଲାଗେ, ଯେତେ ମତେ ଏନ୍ତି ନର୍ମାଲି ଚା ଯେତେ ଭଲ୍ ଲାଗ୍ସି। ଆଉ ଦେଖୁନ୍, ମୋର୍ ଚା ବି ଏବେ ଟିକେ ସିଝବାର୍କେ ଯାଉଛେ, ତ ସିଝୁଛେ ମୋର୍ ଚା। ତ ଆପଣମାନେ ବି ଦେଖୁନ୍, କାଣା କି କହିଦେଲି, ଯେ ଯେ ବି ମାନେ ଏବେ ରୋଷେଇ ବନାବାର ଷ୍ଟାର୍ଟ କରିଥିବେ, ସେମାନଙ୍କର୍ ଲାଗି। ହେନ୍ତି ନାଇଁ କି ମୁଇଁ ରୋଷେଇ ନାଇଁ ଜାନି, ମୁଇଁ ସବୁଟା ଜାନିଛେଁ, ରୋଷେଇର ଜାନିଛେଁ, ବଟ୍ ମାନେ ନାଇଁ ବନାଏ ଟିକେ, ଯେହେତୁ ମା ଅଛେ ବନାବାର୍ ଲାଗି, ଆଉ ନାଇଁ ବନାଏ ମୁଇଁ ଏତେ। ଆଉ ମାର ଦେହ ବି ଭଲ୍ ନାଇଁ ନ, ତ ମତେ ବି ଟିକେ ଭଲ୍ ନାଇଁ ଲାଗବାର୍ କେ ଫେରି ଜର ଜୁରି ହେଲେ ମରିଯିବାରଟା, ହେନ୍ଥିରେ ବି ଜରରୁ ଉଠିକି ଆସୁଁ ଆମେ। ତ ଦେଖୁଁ କାଣା ହଉଛେ ଯେ କାଲକେ ମେଡିକାଲ ଯିବା ପ୍ଲାନ୍ରେ ଅଛୁ, ଆଉ ଯାଇକି ଟେଷ୍ଟ କରିଦେବାଟା ବେଟର୍, ଯେହେତୁ ଏ ସିଚୁଏସନ୍ ମାନେ ଆସୁଛେ ନା ଏବେ, ତାନୁ ବେଟର୍ ସବୁ କ୍ଲିୟର୍ ହେଇଯିବାର କଥା। ତ କାଲକେ ଯିବାର ପ୍ଲାନ୍ ଅଛେ। ତ ଦେଖୁଁ କାଣା ବାହାରୁଛେ ରିପୋର୍ଟ ଯେ। ଆଉ ମୁଇଁ ଭାବୁଛେଁ କି ନାଇଁ ଆସୁ, ହେନ୍ତା କିଛି ବି ରିପୋର୍ଟରେ ଠିକ୍ ଆସୁ, ଆଉ ହେନ୍ତି ମେଡିସିନ୍ ଖାଇକି ଏକା ଭଲ୍ ହେଇଯାଏ। ତ ମୁଇଁ ଆଜି ମେଡିସିନ୍ ଖାଇଛେଁ, ଆଉ ହେନ୍ତି ବି ଟିକେ ଦେହ ଭଲ୍ ନାଇଁନ, ତ ହେଥିର୍ଲାଗି ଆପଣଙ୍କର ମାନେ କ୍ୟାମେରା ସାମ୍ନାକେ ନାଇଁ ଆସବାର୍। କାଲକେ ପୁରା ଫ୍ରେଶ୍ ହେଇଯିବି, ତ କାଲକେ ଦେଖା ହେମା। ଏଇଟା ହଉଛେ ଆକ୍ଚୁଆଲି ଇଭିନିଂର ଟାଇମ୍। ତ ଦେଖୁନ୍, ମୋର୍ କ୍ଷୀର ବି ଫୁଟି ଗଲାନ। କାଣା କହୁଥିବେ, ଦିଦି ଏଇଟା କାଣା ଚା ବନାବାଟା ଶିଖୁଛନ୍, ହେନ୍ତା ବୋଲିକି ନାଇଁ, ସବୁ ଟ୍ରାଏ କରବାର୍ କଥା। ମତେ ଯାହା ମୋର୍ ନଲେଜ୍ ଅଛେ ଯେତେ ମୁଇଁ ସେତେ କହେସିଁ। ଆଉ ମୋର୍ ବାପାଙ୍କୁ ବହୁତ ହି ପସନ୍ଦ ଲାଗ୍ସି ମୋର୍ ଚା। ଆକ୍ଚୁଆଲି ମତେ ବି ବହୁତ ପସନ୍ଦ ଲାଗ୍ସି ମୋର୍ ଚା। ମତେ ଆଉ କାହାର ଚା ପସନ୍ଦ ନାଇଁ ଲାଗେ। ଆଉ ଦୁକାନର ଚା ଯେନ୍ ଗୁଟେ ଭଲ୍ ଲାଗ୍ସି, ଆଉ ମୋର୍ ନିଜର୍ ହାତର ଚା ହିଁ ଭଲ୍ ଲାଗ୍ସି। ଆଉ ବାକି ମାନଙ୍କର ଚା କେ ମତେ ମାନେ ଯେନ୍ କଡ଼କପନ୍, ଯେନ୍ ଫ୍ରେଶନେସ୍ ଆଏସି, ସେଟା ନାଇଁ ଆସେ। ମୋର୍ ଚାରେ ଯେନ୍ ଫ୍ରେଶନେସ୍ ଆଏସି ମତେ। ତ ଦେଖୁନ୍, ଏବେ ମୋର୍ ଚା ବି ହେଇ ଆସ୍ଲାନ, ଫୁଟିଗଲାନ, ଆଉ ଟିକେ ଜଷ୍ଟ ସିଝବାକେ ଦେମା, ତାପରେ ଏଟା ବାପା ଆଉ ମୁଇଁ ଆଉ ମା ପିଇବୁ। ତ ଆଜି ଟିକେ ବାହାରର ଭିଉ ଆପଣମାନଙ୍କୁ ଦେଖେଇ ଦଉଛେଁ। ଆଉ ମୁଇଁ ଭାବିଛେଁ ପୁରା କଣ୍ଟିନ୍ୟୁଅସଲି ପୁରା ମୁଇଁ ଭିଡ଼ିଓ ବନାବି, ବହୁତ ହେଇଗଲା ଖାମଖିଆଲି ବେକାର। କାଣା, ମୁଇଁ ଚ୍ୟାନେଲଟେ ଖୁଲିକି କାଣା ଏଟା ଏତେ ଟାଇମ୍ ଯାଏଁ ୱେଟ୍ କରାବାର କଥା? ୱେଟ୍ କରାବାର କେ ନାଇଁ, ମୋର୍ ନିଜର୍ ଲାଗି, ମୋର୍ ପର୍ସନାଲି ମତେ ଟିକେ ମାନେ କିଛି ଗୁଟେ କରବାର୍ ଅଛେ, ତ ମୁଇଁ ହେଥିର୍ ଲାଗି କଣ୍ଟିନ୍ୟୁଅସଲି ଭିଡ଼ିଓ ମାନେ ଆପଣମାନଙ୍କର ପାଖକେ ଦେବି। ତ ପ୍ଲିଜ୍ ଏନ୍ତି ଦେଖୁଥିବେ ଆଉ ଢେର୍ ସାରା ପ୍ୟାର ଦଉଥିବେ ଆଉ ଆପଣମାନଙ୍କର ସପୋର୍ଟରେ ହିଁ ମୁଇଁ ଆଗକେ ବଢ଼ି ପାରିବି। ତ ଦେଖୁନ୍, ମୋର୍ ଚା ବି ହେଇଗଲାନ, ଯାଏସିଁ ବାପାଙ୍କୁ ଦେଇଦେବି। ବାପା, ମା ଆଉ ମୋର୍ ଲାଗି ବାଢ଼ି ପକାବି ଆଉ ଦେଇଦେବି। ତ ଦେଖୁନ୍, ମୋର୍ ଚାହା ତିନିଟା ବି ମୁଇଁ ସର୍ଭ କରିଦେଲି। ଏବେ ଯାଉଛି ବାପା ମାଙ୍କୁ ଦେଇଦେବି। दुआ भी लगे ना मुझे, दवा भी लगे ना मुझे, जब से दिल को मेरे तू लगा है। नींद रातों की मेरी, चाहत बातों की मेरी, चैन को भी मेरे तूने यूं ठगा है। जब सांसें भरूं मैं, बंद आंखें करूं मैं, नजर तू यार आया, दिल को करार आया, तुझ पे है प्यार आया, पहली पहली बार। ତ ଦେଖୁନ୍, ଏଟା ଆଳୁ ତରକାରୀ ମୁଇଁ କରିଛେଁ, ଆଳୁଦମ୍। ତାପରେ ଇଆଡ଼େ ରୁଟି ବନା ହେବା। ଦେଖୁନ୍ କେନ୍ତା ହେଇଛେ, କମେଣ୍ଟରେ ସିଓର ବତାବେ। ମୁଇଁ ବନେଇଛେଁ, ଯାହା ଜାନଲି ବନାଲି ଆଉ। यूं ना पर्दा कर, अब तो आजा मेरे सामने। तेरा हूँ मैं, मेरी हर सांसें तेरा नाम ले। बहकी बहकी निगाहें ढूंढे तेरे रास्ते, आती है तो ले जाती मेरी हर शिकायतें। लहरों सी बहती है वो, चलती शान से है हटके। कातिल रुख तेरा है, कातिल हर अदा। दीवाने हम नहीं होते, दीवानी रात आती है। मोहब्बत की नहीं जाती, मोहब्बत आजमाती है। किसी की आंखों से, किसी की बातों से, किसी की चाहत से, किसी की आदत से, मेरे दिल को सताती है, बहुत ज्यादा तड़पाती है। मेरे दिल को सताती है, बहुत ज्यादा तड़पाती है। इश्क विश्क में उलझ गया वो छोड़ के दुनियादारी। ତ ଦେଖୁନ୍, ଆଳୁ ଆଉ ରୁଟି ତିନିଟା, ଏକ, ଦୁଇ, ତିନି, ଏଇଟା ହଉଛେ ମୋର୍ ଖାନା। ଦେଖୁନ୍, ଆଳୁ କେନ୍ତା ୟମ୍ମି ହେଇଛେ, ଆଉ ରୁଟି ତିନିଟା। ତ ଦେଖୁନ୍, ପହରଦିନ କେନ୍ତା ବର୍ଷା ହଉଥିଲା ଆଉ ଆଜି କେନ୍ତା ଖରା ହଉଛେ ଯେ। ଆଉ ଆଜି ହଉଛେ ଜୁଲାଇ 25 ତାରିଖ। ତ ମୁଇଁ ଏବେ ଜଷ୍ଟ ଟିକେ ନ ସୁଟ୍ କରିପାରିଲି। ଆଉ ଯେନ୍ ଇଟା ଭିଡ଼ିଓଟା, ଇଟା କାଲି ରାତିର ଭିଡ଼ିଓ, ବୋଲେ ଜୁଲାଇ 24ର ଭିଡ଼ିଓ ଇଟା। ଆଉ ଇଟା ଜଷ୍ଟ ମୁଇଁ ଟିକେ ଏକା ସୁଟ୍ କରିପାରିଲି, କାଣା କି ଆଜି ଫ୍ରେଶ୍ ହେବି କହୁଥିଲି, ହେଲେ ନା ବିଲକୁଲ ବି ଭଲ୍ ନାଇଁ ଲାଗ୍ବାର୍, ବୋଇଲେ ବିଲକୁଲ ଭଲ୍ ନାଇଁ ଲାଗବା, ହେନ୍ତା କିଛି ନାଇଁ ଲାଗ୍ବା, ହେଲେ ଖାଲି ତଣ୍ଟି ଟିକେ ଆଉ ଦୁଇ କାନ ସାଇଡ଼୍ ଟିକେ ଚଉଁଛେ। ଆଉ କାଣା କି ଆମେ କୁଲର୍ ଚଲେଇକି ଶୋଇ ପଡୁଛୁ ନା ମୁଣ୍ଡ ଆଡ଼େ, ତ ହେଥିର୍ ଲାଗି ମତେ ହେନ୍ତା ହେଇଯାଇଛେ, ଟିକେ ଥଣ୍ଡା ହେଇଯାଇଛେ। ତ ହେଥିର୍ ଲାଗି ମୁଇଁ ଆଉ ବେଶୀ କିଛି ଭିଡ଼ିଓ ବି ନାଇଁ ବନେଇ ପାରି। ଆଉ ମୁଇଁ ତ ପୁରା ଭାବିଛେଁ କି ମୁଇଁ କଣ୍ଟିନ୍ୟୁଅସଲି ଯାହା ହେଲେ ହଉ, ଯାହା ଯେନ୍ତି ଭିଡ଼ିଓ ବି ହଉ, ମୁଇଁ ଆପଣମାନଙ୍କର ସାଙ୍ଗେ ସିଓର ସେୟାର କରବି। ମୁଇଁ ସେଟା ଫୋକସ୍ ରଖିଛେଁ ଏବେ। ତ ଏଇଟା ଭିଡ଼ିଓ ଟିକେ ବନେଇକି ଦେଇ ଦେଉଛେଁ। ଆଉ ଯଦି ଆପଣମାନଙ୍କୁ ଟିକେ ବି ଭଲ୍ ଲାଗ୍ବା କଲେ ଗୁଟେ ଲାଇକ୍ କରିଦେବେ, କମେଣ୍ଟ କରିବେ, ସବସ୍କ୍ରାଇବ୍ କରିଦେବେ ମୋର୍ ଚ୍ୟାନେଲ୍କେ, ଆଉ ବେଲ୍ ଆଇକନ୍କେ ସିଓର ପ୍ରେସ୍ କରିଦେବେ, ଯାର୍ ଦ୍ୱାରା କି ମୋର୍ ନ୍ୟୁ ନ୍ୟୁ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର ପାଖକେ ପଳେଇ ଆସ୍ବା। ଆଉ ପ୍ଲିଜ୍ ମୋର୍ ଇନଷ୍ଟାଗ୍ରାମ ଆଇଡିକେ ଯାଇକି ଫଲୋ କରିଦେବେ। ଇନଷ୍ଟାଗ୍ରାମର ଆଇଡି ହଉଛେ ସାଇନା ବେବ୍ସ, ଆଉ ମୁଇଁ ଡିସ୍କ୍ରିପସନ୍ ବକ୍ସରେ ଲିଙ୍କ୍ ଦେଇଦେବି। Bye bye.